ହ୍ୟାଲୋ ଦୋସ୍ତ, ଆଜିର୍ ବ୍ଲଗ୍ ଏସେ ଶୁରୁ ହଉଛେ। ସେନ ସକାଳ 8ଟା ହେଇଛେ। ତ ଆଜି ମୁଇଁ ମୋର୍ ହାତେ ଅଛେ ଚା କପ୍, ଚା ପିଉଛେଁ। ତ ଗୋଟେ ରିକ୍ୱେଷ୍ଟ ଥିଲା, ସବସ୍କ୍ରାଇବ୍ କରିଦେବ ଚ୍ୟାନେଲ୍, ଆର୍ ଭିଡ଼ିଓ ହେଲା ଲାଇକ୍ କରିଦେବେ। ଯଦି ତମେ ଭିଡ଼ିଓ ଦେଖୁଛ, ସବସ୍କ୍ରାଇବ୍ ନି କରବା, ତ ସବସ୍କ୍ରାଇବ୍ କରିଦେବେ ଦୋସ୍ତ, ସପୋର୍ଟ କର। ଚା ପିଇକରି ଫିର୍ ସେ ମିଲବା। ଘରେ କେନ୍ ନି ନା, ସବୁ ଗଲେ। ମା ଯାଇଛନ୍ ଗାଁକେ, କାମଟେ ଅଛେ, ସେନେ ଯାଇଛନ୍। ମୁଇଁ ଗୋଟେ ଲୋକ୍ ଏଖା, ଜଣେ ଏଖା ଘରେ ଅଛେଁ, ଆର୍ କେନ୍ ନି ନା। ଆଜି ମକେ ଏକା କାମ୍ ପଡ଼ିଯାଇଛେ, ପାନି ଆନବାଟା, ତାପରେ ରାନ୍ଧବାଟା କାମ୍ ସବୁ ମୁଇଁ ଏଖା ଗୋଟେ ଲୋକ୍ କରବି। ତ ବ୍ଲଗ୍ ନେ ବନି ରହିବେ ଲାଷ୍ଟ ତକ୍। ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ବେସ୍। ତ ସବସ୍କ୍ରାଇବ୍ କରିଦିଅ ଚ୍ୟାନେଲ୍କେ, ଭିଡ଼ିଓକେ ଲାଇକ୍ କରିଦେବେ। ତ ଯେନ୍ ତ ଘରେ କେନ୍ ନି ନା, ଦେଖୁଥିବ ଖାଲି ହେଇଯାଇଛେ ଘର୍, ମୁଇଁ ଗୋଟେ ଲୋକ୍ ଏକା ଅଛେଁ, ଆର୍ ପାଣି ଆନବାକେ ପଡ଼ବା। ତ ପାଣି ଏବେ ଜଷ୍ଟ ଗୋଟେ କାଢ଼ନି, ଯାକି ଭିଡ଼ିଓକେ ଅଫ୍ କରିଦେଇଥିନି। ଗୋଟେ ଜାରା ନିକେ ରୋକେଦିନି ନା, ମୁଇଁ ଦେଖୁଛେଁ। ପାଣି ତ ଆନବାଟା ବାଧ୍ୟ ହେ, ହେଲେ ଖାଇବା କାଜେ ଟିକେ ନି ମିଲେ, ଟିକେ ରାନ୍ଧବା କାଜେ ନି। ମୁଇଁ ଦେଖୁଛେଁ ପାଣି କେନ୍ କେନ୍ ଆଜି ପୁରା କରବାର୍ ଅଛେ। ଗୋଟେ ଲୋକ୍ ହେଇଯାଇଛେଁ, ତ ମକେ ଏକା ସବୁ କାମ୍ କରବାକେ ପଡୁଛେ। ତ ଦେଖୁଛେଁ କରବାର୍ ଅଛେ ମକେ ବାଲ୍ଟିନ୍। ଚିରିଗୁଡ଼ା ହି ଲଗେଇ କରିଛେ ନା? ହେଇଗଲା। ଖତରା ଲୋକ୍ କରିଛନ୍ କି ନି? ତିନିଟା ଆସିଥିଲା, ଗୋଟେ ଦୁଇଟା କି ତିନିଟା? ଏ ଗୋଟେ କେ ପଲାଲା। ଦେଖ କେନ୍ତା ବସଲେ। ଚିରିଗୁଡ଼ା ହି ଲଗେଇ କରିଛେ। କ୍ୟାମେରା ଲଗେଇ ଦେଲେ ବୋଲେ। ହଁ, ଜାନି ଯିବା। ଫୋନ୍ ରଖିଦେବୁ କେଁ? ଇଛେନ୍ ଧରଲେ ଆରାମ ସେ ଧରି ହେବା ରେ। ହେଁ? ଇଛେନ୍ ଧରଲେ ଆରାମ ସେ ଧରି ହେବା। କ୍ୟା ହଉଛି? ଇଛେନ୍ ରାତି ନେ ଧରୁ ବେଲେ ହେବା କଲେ କଲ୍। ନହେଲେ ଉଡ଼ି ଯିବା। କେନ୍ତା ଉଡ଼ି ଯିବା? ଏବେ ଏଚୁଆଲି କଥା ନି ମାନେ ମାର୍ ଲାଗ୍ସି। ହେଁ? ନି ମାନେ। ଫେର୍ ନି ମାନେ। କଥା। କେନ୍ ଜାଗାରେ ସେ କଥା ମାନସି? ଏଟା ସେ ରୋଡ ବ୍ରିଜ ବାର ହେଇଛେ ଦେଖନୁ ଜାଗାଟା। ଏ ଜାଗା ରୋଡ ବ୍ରିଜ। ଦେଖିଛେ ରୋଡ ବ୍ରିଜ? ଏଛେନ୍ ନି ଆସବାର୍ ନା। ଗଛ ଖାନି କେନ୍ ରସି ବାନ୍ଧିଛେ ବୋଲଛେ। କେନ୍ଟା? ଏଟା। ମୁଇଁ ତ ବାନ୍ଧିନି ଦେଖ, ଏତ୍କି ଲମ୍ବି ଥିଲା କି ନି? ହଁ। ଏତ୍କି। ହଁ, ମୁଇଁ ହେ ଧନିଆରେ ଏଟା, ଏଇ ଲଗୁନ ଏଟା ରସି ବାନ୍ଧିନି, ଘିଚି ଦିନି, ଏତ୍କି ବାନ୍ଧିନି। ହେଇଗଲା। କେତେ ପଡ଼ୁଛେ କି? କେତେ ହେଲା? ଟାଇଟ୍ ହଉଛେ କେଁ? ହଁ? ଟିକେ ବଡ଼ ଥିଲେ ତ ହେବା, ଗୋଟେ ବରଷ ପିନ୍ଧବୁ ନା କି 2 ବରଷ କା ଚଲାବୁ ନା। ହେବା? ଶାଶୁ ଅଛନ୍। ଯେନ୍ତାଟା ମନେ କର ସକ୍ସ ନା? ସକ୍ସ, ସୁ ସକ୍ସ, ମାଛା। କେନ୍ ଆଡ଼େ ଯିବ? ହଁ? କେନ୍ ଦିଗେ ଅଛନ୍? ଏଛେନ୍ କେନ୍ ଦିଗେ? ହେଟା ବନାଅ। ବନାସି ଲୋକ।